ତାପରେ ମୁଇଁ ହଉ ଠିକ୍ ଅଛି, ଆପଣମାନେ ଇଲାଜ କରାଉ। ସେମାନେ ଇଲାଜ କାଣା କରବେ, ଧୀରେ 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 ରୁକସାନାକେ ମାରବାର ଷ୍ଟାର୍ଟ କରିଦେଲେ। ଆର୍ ସେ ଡକ୍ଟର ହେଲା, ତାଙ୍କର ନାଁ ଟିଟି, ସନ୍ତୋଷ ଟିଟି। ହେଲା, ସେମାନେ ଇଲାଜ କଲେ। 20 ଦିନ ପତେ, 20 ଦିନ ରଖଲେ ରୁକସାନାକେ। କେବେ କହନ୍ ଆଜି ଇନଫେକ୍ସନଟା ହେଇଯାଇଛେ ଲିଭରରେ, କେବେ କହନ୍ ହାର୍ଟରେ ହେଇଯାଇଛେ, ତାପରେ କେବେ କହନ୍ ଆଜି ଟିକେ ଇମ୍ପ୍ରୁଭ ହେଲା ନା, ଏନ୍ତି କରି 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 20 ଦିନ ନେଇଗଲେ ମତେ। ବେଲେ କହନ୍ ଟିକେ ଇମ୍ପ୍ରୁଭ ହେଲା, ତାପରେ ଟିକେ ଗଲେ କିନି ଆର୍ ଥରେ କହିଦନ୍ ଆର୍ ଟିକେ ହେଇଗଲା। ସେମାନେ ରେଫରାଲ କାଇଁ କଲେ ଯଦି ସେଠି ଡେଭଲପ? ସେମାନେ କରିଦେବାର ଥିଲା। ତ ମୁଇଁ ସେମାନକେ କହିଲି ବି କି ଆପଣମାନେ ମତେ କହିଦେବାର କଥା, ଲେକିନ୍ ସେମାନେ କହିଲେ କି ନାଇଁ, ଯଦି ନି ଯିବ। ରୁକସାନାର ହାଲତ ଏନ୍ତା କରିଦେଲେ, ଗୁଟେ ମାସ୍କଟା ଲଗେଇଲେ, ଯେନ୍ ମାସ୍କ ତାର, ସେ ବଢ଼ିଆ ନିଶ୍ୱାସ ନଉଥିଲା ନା, ଆର୍ ତାର ମାସ୍କ ଲଗେଇଲାକେ ସେ କହୁଥିଲା, ମତେ ଛାତି ପୁରା ଚିପି ଦଉଛେ, ଏମାନେ ଟର୍ଚର କରୁଛନ୍ ମତେ। ରୁକସାନା ଲେଖି ଦେଇଥିଲେ, ଗୋଟେ ଚିଠି ଲେଖିଥିଲେ। ହଁ, ଦେଖନ୍, ରୁକସାନା ଇଟା ବି କହେଲା, ରୁକସାନା, ଆପଣମାନେ ମୁଇଁ ଭିଡିଓରେ ବି ଛାଡ଼ିଛେ, ଦେଖନ୍ କି ରୁକସାନା ମତେ କହେଲା କି ଡକ୍ଟର ମାନକେ ଇଟା ଦେଇଦେବୁ, ଆର୍ ମତେ ବହୁତ ଟର୍ଚର ହଉଛେ, ଇଟା ଯେନ୍ ମାସ୍କ ମାନେ ପିନ୍ଧଉଛନ୍, ମତେ ଟର୍ଚର ହଉଛେ, ଆର୍ ମତେ ବଚାଅ, ମୋର୍ ପରିବାର ଆଶ ରଖିଛେ, ମୋର୍ ଜନତା ଆଶ ରଖିଛନ୍, ଯେନ୍ ଫ୍ୟାନ୍ସ ମାନେ ମତେ ଆଶ ରଖିଛନ୍, ରୁକସାନା ଠିକ୍ ହେଇକରି ଆସବା ବୋଲି କରି, ପ୍ଲିଜ ମତେ ବଚାଅ, ନାଇଁ ହେଲେ ମତେ ମାରି ପଛେ ଦିଅ, ଲେକିନ୍ ଏତ୍କି ଟର୍ଚର ନାଇଁ କର ବୋଲି କରି ରୁକସାନାକେ ଟର୍ଚର ବହୁତ କଲେ। ହଁ, ଟର୍ଚରଟା ବହୁତ କଲେ। ଆର୍ ମୁଇଁ ଇନୁ ବାହାର କରବାର ଯେତେବେଲେ ରୁକସାନାକେ ପଚାରଲି, 17-18 ଦିନ ପରେ ମୁଇଁ ଦେଖିଲି ଠିକ୍ ଏକା ନାଇଁ ହଉଛେ, ଇନୁ ଧୀରେ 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 ରୁକସାନା ହାର୍ଡ ହେଇଗଲା। ଆର୍ ରୁକସାନା ପାଣି ତୁରନ୍ତ वो करवा। ଧୀରେ ବି ଗିନି ନାଇଁ ପାରବା। ତାପରେ ମୁଇଁ ରୁକସାନାକେ କହିଲି, ରୁକସାନା, ଭଲ୍ ଇଲାଜ ହଉଛେ କି? ବୋଲେ ରୁକସାନା, ନାଇଁ। ରୁକସାନା, ପାଣି ଦଉଛନ୍? ନାଇଁ। ରୁକସାନା, ଜୁସ୍ ଦଉଛନ୍? ନାଇଁ। ରୁକସାନା, ତୋତେ ପ୍ରୋବ୍ଲେମ୍ ହଉଛେ କାଇଁ? ନାଇଁ। ହଏ, ମତେ ଇନୁ ବାହାର କର। ତାପରେ ମୁଇଁ ଜାଣିଦେଲି। ନିଜେ ଚିଠି ଲେଖିଥିଲେ? ନିଜେ ମତେ ଲେଖୁ କରି କହୁଥିଲା ବି। ଆର୍ ସେ ମତେ ଇଶାରା ନେ ବି କହୁଥିଲା, ଏନ୍ତି ଏନ୍ତି ତ କରେ ନା, ଆର୍ ଏନ୍ତି ଏନ୍ତି କରେ। କିନ୍ତୁ ଯଦି ଭଲ ଟ୍ରିଟମେଣ୍ଟ ହେଇଥିଲେ ବଞ୍ଚି ଯାଇଥାନ୍ତା। ହଁ, ରୁକସାନା ବଚି ଯାଇଥିତା। ରୁକସାନା ଇଏ ନାଇଁ ହେଇଥିତା। କାଁ ଯେ ସୁଟିଂରୁ ତାକେ କାଣା ଦେଇଥିଲେ, ଆମକେ ତ ପୁରା ଇଏ ଅଛେ, କାଏଁ କି ଦିଲବାଲି ସୁଟିଂ ଯାଇକରି ଏକା ଆସିକରି ତାର୍ ବଡିଟା ଫୁଲବାର ଷ୍ଟାର୍ଟ ହେଲା, ତାର୍ ରେଡ୍ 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 ଶରୀର ହେଲା, ତାକେ ୟେଲୋ ଉଲ୍ଟି ହଉଥିଲା। ତ ମୁଇଁ ଭାବଲି କି ତାକେ ଏସିଡ୍ ହେଇଯାଇଛେ କି ଟ୍ରାଭେଲ କରିକିନା ଆସଲା ପରେ ଏନ୍ତା ହେଇଛେ ବୋଲି। ଦିଲବାଲି ନୁ ଆସଲା ତେବେ ବି ଆଉ ଗୁଟେ ସୁଟିଂ ଯେତେବେଲେ କରିଗଲେ, ତାପରେ ରୁକସାନା ପଡ଼ିଗଲା। ରୁକସାନା 3 ଦିନ ଭିତରେ ଏନ୍ତା କାଣା ହେଲା ଯେ ପୁରା ବେଡ୍ ନେ ପଡ଼ିଗଲା। ଏନ୍ତା କିଛି ବି ବିମାରୀ ହେଲେ ଗୁଟେ ବେଡ୍‌ରେ ନାଇଁ ପଡ଼ନ୍, ହେଲେ ସ୍ପିଡ୍‌ରେ ବେଡ୍‌ରେ ପଡ଼ିଗଲା। କାଣା ଏନ୍ତା ମେଡିସିନ ଦେଲେ ସେମାନେ ସୁଟିଂରେ? ମାନେ ସୁଟିଂରେ ବି ସମସ୍ତଙ୍କର ହାତ ଅଛେ। ଆରୁ ଏଲେକ୍ସ ସାଙ୍ଗରେ ମୁଇଁ କଥା ହେଇଥିଲି, ଏଲେକ୍ସ ବି ମତେ କହିଥିଲେ ଯେ କିନି ମୁଇଁ ସବୁ କିଛି ଜାଣିଛେଁ, ରୁକସାନାକେ ରୁକୁସୁନା କେନ୍ତା ଟର୍ଚର କରୁଥିଲା। ଆର୍ ରୁକସାନା ସବୁବେଲେ ଏଲେକ୍ସ ସାଙ୍ଗେ କଥା ହଉଥିଲା। ଆପଣମାନେ ରୁକସାନାର ରେକର୍ଡିଂ, ଏଲେକ୍ସର ରେକର୍ଡିଂ ବି ଯଦି ହେବା ବେଲେ ସରକାର ବାହାର କରନ୍, କଲ୍ ରେକର୍ଡିଂ, ତ ଜାଣି ପାରବେ। ଯଦି ଏଲେକ୍ସ ଏବେ ତ ମୁଇଁ ଏବେ ନାଇଁ ବାହାର କରିପାରେ କି ମୁଇଁ ନାଇଁ ଜାଣିପାରେ। ବାକି ରୁକସାନା ସବୁବେଲେ ଏଲେକ୍ସ ସାଙ୍ଗେ କଥା ହଉଥିବା, ମୁଇଁ ସବୁ ଶୁଣୁଥିଲି। ଆରୁ ଏଲେକ୍ସ ସାଙ୍ଗେ ସବୁ ଜିନିଷ ସେୟାର କରୁଥିଲା, କେନ୍ତା ହଉଛେ, ସେନ୍ତି ହଉଛେ, ଇ ଗୁଟେ ଫାଲତୁ ଇନସାନ, ଇ ରୁକୁସୁନାଟା ଏନ୍ତି ସେନ୍ତି ବୋଲି ସବୁ ସେୟାର କରୁଥିଲା। ଆରୁ କି ନାଇଁ କହୁଥିଲା, ତ ମୁଇଁ ସବୁ ଶୁଣୁଥିଲି କି ନାଇଁ। ମୁଇଁ ତ ତାପରେ ଏଲେକ୍ସ ଏବେ କିଏ ଜାଣେ ଇ କଥାକେ ବାହାର କରବେ କି ନାଇଁ କରବେ, ହେଲେ ମୁଇଁ ଯେତେବେଲେ ଗଲା ପରେ ନାଇଁ କେ କେହି ମୋର୍ ମଦତ ନାଇଁ କରି, ତ ମୁଇଁ ଏଲେକ୍ସ ସାଙ୍ଗେ ରାତିରେ କଥା ହେଇଥିଲି, ତ ଏଲେକ୍ସ ବି ମତେ କହିଥିଲେ ଯେ ରୁକସାନାକେ କିଡ଼ା ଚାବାର ଗୁଟେ ଇଟା ବାହାନା, ତାକେ ସ୍ଲୋ ପଏଜନ ଏକା ଦିଆଯାଇଛି। ସୁଟିଂରେ 10ଟା 15ଟା ଲୋକ୍ ଯାଉଛନ୍, ହେଲେ ନିକେ 10ଟା 15ଟା ଭିତରୁ ନିକେ ରୁକସାନାକେ କାଁ ଅଛି କିଡ଼ା ଚାବଲା, ଆପଣ ମାନେ ବି ଭାବନ୍। ଆରୁ ୟା ଭିତରେ ତଦନ୍ତ କରବାର ଥିଲା, ଲେକିନ୍ କେହି ମୋର୍ ସାଥ ନାଇଁ ଦି। ଆର୍ ମୁଇଁ ଏବେ କେସ୍ କରବା ଲାଗି ବି ନାଇଁ ଚାହବାର୍ ସେମାନର ସାଙ୍ଗେ। କାଁ କାଜେ ବେଲେ ସେମାନେ ବହୁତ ତାଙ୍କର ପାର୍ଟି ସାଙ୍ଗରେ, ଆର୍ ସେମାନେ ଗୁଟେ ରାକ୍ଷାସ ମାନେ ଗୁଟେ ପରେ ଗୁଟେ ମର୍ଡର କରି ଚାଲିଛନ୍। ଆର୍ ବହୁତ ଆଗକେ ତାଙ୍କର ହାତ ଅଛେ ବୋଲି କରି ତ ରୁକସାନାକେ ମାରିଦେଲେ ସେମାନେ। ମୁଇଁ ସେମାନର ସାଙ୍ଗେ ଲଡ଼ବାର୍ ଲାଗି ନାଇଁ ଚାହେବାର୍ ନା। ମୁଇଁ ମୋର୍ ଭଉଣୀର, ବେଲେ ମୋର୍ ଭଉଣୀ ନିଜେ କହେଲା କି ମୋର୍ ସୋସିଆଲ ମିଡିଆ, ମୋର୍ ଫ୍ୟାନ୍ସ ମାନେ, ସେମାନେ ମୋର୍ ପରିବାର, ତୁଇ ସମସ୍ତଙ୍କେ ଜଣେଇବୁ ବୋଲି କହିଥିଲା ମକେ ଲାଷ୍ଟ ବେଲେ। ହେଥିର୍ ଲାଗି ଏକା ମୁଇଁ ସମସ୍ତଙ୍କେ ଇଟା ଜଣେଇଲି ଯେ ରୁକସାନାର ମର୍ଡର କରାଯାଇଛେ, ରୁକସାନାକେ କିଛି ନାଇଁ ହେଇଥି। ରୁକସାନା ବହୁତ ଖୁସି ଟୁକେଲ୍ ଥିଲା, ହେଲେ 3 ମନ୍ଥରୁ ରୁକୁସୁନା ଯାହା ତାର୍ ସାଙ୍ଗେ ଟର୍ଚର କରୁଥିଲା, ଆର୍ କିଛି ବହୁତ ଖରାପ କଥା ମାନେ ବି କାଣା କହେଲା ଯେ ରୁକସାନା ରାଜି ନାଇଁ ହେଲା ପରେ ତାର୍ ପରେ ତାର୍ ଇଏ ଇଟା ମର୍ଡରର ବ୍ୟବସ୍ଥା କଲେ, ତାକେ ଜେହେର ସ୍ଲୋ ପଏଜନ ଇଟା ମାନେ ଦିଆଗଲା। ତାପରେ ମୁଇଁ ହସ୍ପିଟାଲ ବି ଦେଖ ଯେନ୍ତା ଜାଲ୍ ନେ ଫସଲା ପରା, ମୁଇଁ ମୋର୍ ଆସ୍ ନେ ଗୁଟେ ଗଲି ମୁଇଁ ସେନେ, ହେଲେ ସେମାନେ ପୁରା ଜାଲ୍ ନେ ଫସଲା ପରା ଫସି ଗଲି। ସେନେ ଡକ୍ଟର ମାନେ ବି ସେନେ ମିଶିଲେ, ସେମାନର ସାଙ୍ଗେ ମିଶି କରି ରୁକସାନାକେ ଧୀରେ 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 ମାରବାର ଷ୍ଟାର୍ଟ କରିଦେଲେ। ଲାଷ୍ଟକେ ମୁଇଁ ରୁକସାନା ମତେ କହେଲା କି ଇନୁ ମତେ ବାହାର କର ବୋଲାକେ ରୁକସାନା ସେଦିନ ଅକ୍ସିଜେନ ଖାଲି ଲାଗିଥିଲା। ସେମନକେ କ୍ୟାମେରା ବି ଆପଣ ମାନେ ସେନେ କେ ଜାଣେ ଦେବେ କି ନାଇଁ ଯେ ରୁମ୍ ଭିତରେ ICUରେ ତ ଥିବାର ବି କଥା, ହେଲେ ରୁକସାନାକେ ଓନ୍ଲି ଲାଗିଥିଲା। ତ ତାଙ୍କର ଭାଇ ଜଣେ ଥିଲେ, ସେ ରୁକସାନା ସାଙ୍ଗେ ଭେଟି ଯାଇଥିଲା କି, କାଁଜେ ରୁକସାନା ସେମାନକେ ବହୁତ ଭଲ ପାଉଥିଲେ। ତ ରୁକସାନା ଭେଟି ଯାଇଥିଲା କି ରୁକସାନାକେ କହିଲେ, "ତୁଇ ଯିବୁ ନା ରୁକସାନା?" ମତେ ବି କହିଲେ, "ରୁକସାନା, ତୁଇ ଯିବୁ?" ବୋଇଲା କି ରୁକସାନା ମତେ କହିଲା, "ହଁ, ମୁଇଁ ଯିବି, ଠିକ୍ ଅଛେ, ମୁଇଁ ଯିବି ଏକା" କହିଲା କି ତାପରେ ମତେ ଇନୁ ବାହାର ଏକା କର ବୋଇଲା କି ତାପରେ ମୁଇଁ କହିଲି କି ମତେ ଡିସଚାର୍ଜ କରିଦିଅନ୍, ମୁଇଁ ଭୁବନେଶ୍ୱର ନେଇକରି ମୋର୍ ଭଉଣୀକେ ଯିବି ବୋଇଲା କି ତାପରେ ଇମାନେ କହିଲେ, ଡ୍ରେସ୍ ଟିକେ ଚେଞ୍ଜ କରବାର ଅଛି ବୋଇଲା କି ମୁଇଁ କହିଲି, ସାର୍, ପେସେଣ୍ଟଟା ବହୁତ ସିରିୟସ୍ ଅଛି, ଆପଣ ଡ୍ରେସ୍ କାଁ ଚେଞ୍ଜ କରବେ ବୋଇଲା କି, ନାଇଁ, ନାଇଁ, ଆମର ଡ୍ରେସ୍ ଚେଞ୍ଜ ଏକା କରାଯିବା ବୋଇଲା କି, ଠିକ୍ ଅଛି, ମୋର୍ କମ୍ବଲ ଫମ୍ବଲ ନେଇକରି ଆସୁଛେଁ ବୋଲିକରି ଦି ଗଲା ଭିତରେ ରୁକସାନାକେ 5-10 ମିନିଟ୍ ଭିତରେ କାଣା ଏନ୍ତା କଲେ ଯେ ରୁକସାନା ପୁରା ସେନ୍ସ ଆଉଟ୍। ସେନ୍ସ ଆଉଟ୍ ପରେ ତାପରେ ସେମାନେ ମତେ ଫୋନ୍ କଲେ, ନାଇଁ, ନାଇଁ, ଅକ୍ସିଜେନ୍, ତାପରେ ଭେଣ୍ଟିଲେଟର ଲାଗ୍ବା ବୋଲିକରି କହିଲା କି ମୁଇଁ କହିଲି, ଭେଣ୍ଟିଲେଟର ଲାଗ୍ବା, କେନ୍ତି ଏନ୍ତି କରୁଛନ୍? ଦୁଇ ଦୁଇ ଥର ଟଟିରେ ଲଗାଯାଇଛେ, ତାକେ ବହୁତ ପ୍ରୋବ୍ଲେମ୍ ହେଲା ନା। ତାପରେ ଇମାନେ କହିଲେ, ଇନେ ଗଲାରେ କଣା କରବାର ପଡ଼ବା। ମୁଇଁ କହିଲି, ହଉ, ଠିକ୍ ଅଛି, ଗଲାରେ କଣା କରିଦିଅ, ମୁଇଁ ଭୁବନେଶ୍ୱର ନେଇକରି ଯିବି, ଇନେ ନାଇଁ ରଖେଁ ବୋଲିକରି କହିଲା କି ସେମାନେ କହିଲେ, ହଉ, ଠିକ୍ ଅଛି, କରିଦେବି ବୋଲିକରି କହିଲେ। ଆର୍ ତାପରେ କିଛି ମିନିଟ୍ ପରେ ଆଉ ଥରେ ଫୋନ୍ କଲେ ଆର୍ କହୁଛନ୍ ଯେ କି ନାଇଁ, ଆମେ ଗଲାରେ ନାଇଁ କରିପାରୁ, ଇଟା ଲମ୍ବା ପ୍ରୋସେସଟା, 12 ବାଜିଯିବା, ଡକ୍ଟର ମାନେ ବହୁତ ଲାଗବାର ପଡ଼ବା ବୋଲା କି, ସାର୍, ଆପଣ ମତେ ସେଟା କରିଦେବାର କଥା, ଯେନ୍ଟା କି ପେସେଣ୍ଟ ଲାଗି ଭଲ୍ ଅଛେ, ମୁଇଁ ଭୁବନେଶ୍ୱର ନେଇକରି ଯିବାର ଚାହୁଁଛେଁ, ଆପଣ ମାନେ ସେଟା କରବାର କଥା, କାହିଁକି ନାଇଁ କଲେ ବୋଲା। ନାଇଁ, ନାଇଁ, ଇନେ ବି ଇ ଭେଣ୍ଟିଲେଟର ବି ଠିକ୍ ଯିବା। ହେଲେ ଭେଣ୍ଟିଲେଟରକେ ବି ଟେଡ଼ା ମେଡ଼ା କରି ଲଗେଇ ଦେଇଥିଲେ। ତଲକେ ଆନଲି, ମୋର୍ ଭଉଣୀକେ ଦେଖୁଛେଁ। 15 ମିନିଟ୍ ଭିତରେ ଯେନ୍ ରୁକସାନାକେ ଦେଖିଥିଲି, କେତେ ଭଲସେ କଥା ହେଇଥିଲା, ମୁଇଁ ଯିବି ବୋଲିକରି କହିଥିଲା, ଅକ୍ସିଜେନଟା ଲାଗିଥିଲା, ତାକେ ଦେଖୁଛେଁ ଭେଣ୍ଟିଲେଟରକେ ପୁରା ଭରି ଦେଇଛନ୍। ତାପରେ ତାର୍ ହୋସ୍ ନାଇଁ, ଏନ୍ତା ହେଇଯାଇଛେ। ତାପରେ ତାକେ ତାର୍ ହୋସ୍ ନାଇଁ ଥାଇ। ତାପରେ ଯେନ୍ତା ଗାଡ଼ିରେ ଯେନ୍ତା ଲଦା ଗଲା, ଆଉ ଗୁଟେ ଇଞ୍ଜେକ୍ସନ୍ ତାକେ ମରା ଗଲା। ତ ରୁକସାନା ପୁରା ଛଟପଟ ଛଟପଟ ଯେତେବେଲେ ହେଲା, ତାପରେ ଏନ୍ତି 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 ହେଲା। ତ ମୁଇଁ ଏଇଠି କାଣା ହଉଛେ, କାଣା ହଉଛେ କଲା କି କିନି ସେମାନେ କହିଲେ, ବେହୋସିର ଇଞ୍ଜେକ୍ସନ୍ ଦିଆଯାଉଛେ ତାକେ ଭୁବନେଶ୍ୱର ପତେ ପହଞ୍ଚେଇବା ଲାଗି। ତାପରେ ତ ଇନରଟା ଏନ୍ତି ଏନ୍ତି ବି ତ ଟିକେ ଟିକେ ବି ତ ହଉଛେ, ସାଁସ୍ ଯୋଉଥିଲେ। ଡେଭଲପ୍ କିଛି ନାଇଁ କଲା। ଭୁବନେଶ୍ୱର ଗଲା ବି ତାକେ ମୁଇଁ ଜାନିଛେଁ ଯେ ସେନେ ଏକା ମର୍ଡର କର, ସେନେ ଏକା ସେ ଯେନ୍ ଇଞ୍ଜେକ୍ସନଟା ଦେଲେ। କିମ୍ସ କି ଏମ୍ସ? କିମ୍ସ। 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 ତ କିନି ଯେନ୍ ଇଞ୍ଜେକ୍ସନଟା ଦେଲେ, ସେନେ ଏକା ତାକେ ମର୍ଡର କରାଗଲା। ଆର୍ ଯେନ୍ ନାଖୁନ୍ ମାନେ ତାର୍ ନିଲି ନିଲି ହେଇଯାଇଛେ, ହେଟା ବି ମୁଇଁ ସର୍ ବୋଲେ ଜନତାକେ ଜଣେଇବା ଲାଗି, କାଁ କାଜି କି ମୋର୍ କଥା କେହି ଭରସା ନାଇଁ କରନ୍। ଇନେ ବି ନିଲି ହେଇଯାଇଛେ, ଦେଖୁନ୍ ପାର ତାର୍ ଶରୀର ବି। ତ କିନି ମୁଇଁ ତାରପରେ ନିକେ ମୁଇଁ ନି କରି ଯାଉଥିଲି ରାସ୍ତାରେ, ଆର୍ ହେଟା ଲାଇଭ୍ ଷ୍ଟାର୍ଟ କଲି, ଲାଇଭ୍। ଆମର୍ ଦେଖନ୍ ଯେ ହେଟା ରୁକସାନା ମରି ଯାଇଥିଲା, ଲେକିନ୍ ମୁଇଁ ଆସ୍ ନେ ଯାଇଥିଲି କି ମୋର୍ ଭଉଣୀ ବଚିଛେ ବୋଲି। ତାର୍ ବହୁତ କେୟାର କରି କରି ନେଇକରି ଗଲି। କିମ୍ସରେ ପହଞ୍ଚିଲା କି ଅଲରେଡ଼ି ଡେଥ୍ ହେଇକିନା ଆସିଛେ ବୋଲା କି ମୋର୍ ହୋସ୍ ଏକା ନାଇଁ ଥେ, ମୁଇଁ ଯେନ୍ତା ହଉଥିଲି ଯେ ମୋର୍ ସବସେ ବଡ଼ ଗଲତି ହେଲା କି କିମ୍ସରେ ସାର୍ ମାନେ ବି ଯଦି ହେନେ କହିଥିତେ କି ପୋଷ୍ଟମର୍ଟମ କରବ କି କାଣା ବୋଲି କରି କହିଥିତେ ବେଲେ ମୁଇଁ ପୋଷ୍ଟମର୍ଟମ କରି ପାରିଥିତି ବେଲେ ମୋର୍ ଠିକ୍ ହେଇଥିତା। ଭବାନୀପାଟଣା ହେଲା କି ସବୁଆଡ଼ୁ ମତେ ପ୍ରେସର ହେଲା। ମକେ ସବୁଆଡ଼ୁ, ଆପଣ ମାନେ ଜାନନ୍ ନା କେନ୍ କେନ୍ ଆଡ଼ୁ, ରୁକସାନା ଆଗରୁ ବି ଲଢ଼ିଥିଲା କେସ୍ ମୋର୍ ବାପାର, ସେ ଆଡ଼ୁ ସବୁଆଡ଼ୁ ସମସ୍ତଙ୍କର ଇଟା ଅଛେ। ମୁଇଁ ପୁରା କହୁଛେଁ, ରିଏଲ୍ କଥା କହୁଛେଁ। ତାପରେ ନେଇକେ ଇମାନେ କିନି ମୋର୍ ଭଉଣୀର ପୋଷ୍ଟମର୍ଟମ ବି ନାଇଁ କରବାକେ ଦି, ହେଥିର୍ ଲାଗି ଜଲ୍ଦି ସେ ଜଲ୍ଦି ଖତମ୍ କରିଦେଲେ ସବୁ କିଛି। ଆର୍ ମୁଇଁ ବି ଏକଲା ଲୋକ୍ କାଣା ହେଲେ ଲଢ଼ବି? ରୁକସାନା ତ ବହୁତ ସାହସୀ ଥିଲା, ମୁଇଁ ସେତେ ସାହସୀ ନାଇଁ ସେ। ଆର୍ ମୁଇଁ ଏତେ ଗୁଣ୍ଡା ମାନକର୍ ସାଙ୍ଗେ ନାଇଁ ଲଢ଼ି ପାରେ। ସମସ୍ତଙ୍କୁ ଖାଲି ଓଡ଼ିଶାର ଯେତେ ଲୋକମାନକେ ଆର୍ ସରକାରକେ ବି କି ମୋର୍ ବାପା ପରେ ମୋର୍ ଭଉଣୀ, ମୋର୍ ବାପାକେ ବି ସେମିତି ବିଷ ଦେଇକିନା ମାରିଦେଲେ, ଆର୍ ଆଜି ମୋର୍ ଭଉଣୀକେ ବି ମାରିଦେଲେ। ଆର୍ ଏବେ ମୋର୍ ଫ୍ୟାମିଲି ପ୍ରତି ବି ବହୁତ, ବହୁତରୁ ବହୁତ ଇଟା ଅଛି ବୋଲିକରି ମୁଇଁ ଡରର ମାରେ ଏକା ମୁଇଁ ରୁକସାନା ଲାଗି ମୁଇଁ କିଛି ନାଇଁ କରିପାରିଲି। ମୋର୍ ଲାଷ୍ଟ ପତେ କି କୋସିସ୍ କଲି, 20-25 ଦିନ ସଂଘର୍ଷ କଲି କି ମୋର୍ ଭଉଣୀ ବଚି ଯାଉ ବୋଲେ, ମୋର୍ ଭଉଣୀକେ ନାଇଁ ବଚେଇ ପାରି ମୁଇଁ କି ତାକେ ନିଏ ବି ନାଇଁ ଦିଲେଇ ପାରି। ହେଥିଲାଗି ଖାଲି ମୁଇଁ ସମସ୍ତେ ଓଡ଼ିଶା ମାନକେ ଦେଖେଇଲି ଯେ କି ନାଇଁ, ମୁଇଁ ଘରକେ ଆନଲି ବେଲେ ଲାଶ୍‌କେ ଜଲ୍ଦି ସେ ଜଲ୍ଦି ନେଇଯିବେ ବୋଲିକି ମୁଇଁ ରାସ୍ତାରେ ଏକା ଥେବେଇ ଥେବେଇ କରି ମୁଇଁ ଭିଡ଼ିଓ କରି କରି ଗୁଟେ ଗୁଟେ ସବୁତ୍ ଦେଖେଇଲି। ରୁକସାନାର ଶରୀରକେ ଦେଖ, ଆପଣ ମାନେ ଜାନନ୍ କି କାଣା ଦିଆଯାଇଛେ ବୋଲିକରି। କାଁ ଯେ କି ମୋର୍ ବାପାର କେସ୍କେ ପୋଷ୍ଟମର୍ଟମ ରିପୋର୍ଟକେ ବି ମାନେ ପୁରା ଫର୍ଜରୀ କରାଗଲା। ତ ଆଜି ରୁକସାନାର ଯଦି ପୋଷ୍ଟମର୍ଟମ ବି କରିଥିତେ ବେଲେ ଫର୍ଜରୀ ଏକା ହେଇଯାଇଥିତା, ଆର୍ ମତେ ନିଏ ନାଇଁ ମିଲିଥିତା। ପୁଲିସ ବି ପଇସା ଖାଇଥିତା, ପଲିଟିକାଲ ଲାଗିଛେ, ସବୁ ଆଡ଼ୁ ଲାଗିଛେ। ରୁକସାନା ବହୁତ ଆଗକେ ବଢୁଥିଲା, ଗରିବ ଦୁଖୀ ମାନକେ କି ନାଇଁ ସାହାଯ୍ୟ ବି କରୁଥିଲା, ଆର୍ ବହୁତ ଆଗକେ ବି ଭାବିଥିଲା କି ମୁଇଁ ବିବାହ ନାଇଁ କରେ, ଲେକିନ୍ ମୁଇଁ ଓଡ଼ିଶା ଲାଗି ବହୁତ କିଛି କରବି ଆଗେ ଯାଇକରି। ମତେ କହୁଥିଲା ସେ, ମୋର୍ ମାକେ ମୁଇଁ ସବୁବେଲେ ସମ୍ଭଲେଇ ବୋଲି ଘର୍ ସମ୍ଭଲଉଥିଲା। ଆଜି ଆମର୍ ଘର୍ ପୁରା ବରବାଦ ହେଇଗଲା, ଇମାନେ ବରବାଦ କରିଦେଲେ। ଆର୍ ସମସ୍ତଙ୍କେ କହୁଛେଁ, ଯେନ୍ ଯେନ୍ କିନି ମୋର୍ ଭଏନକେ ମାରିଦେଲ, ସେମାନେ ବି ଖୁସି ମନାହ, କାଁ ଯେ କି ରୁକସାନା ନାଇଁ ନା ଏବେ। ସମସ୍ତେ ଖୁସି ମନାହ। ଆର୍ କିଏ କେସ୍ କରବା ଲୋକ୍ ବି ନାଇଁ ନା କି ମୁଇଁ ନିଏ ବି ନାଇଁ ଦିଲେଇ ପାରଲି ମୋର୍ ଭଏନକେ। କାଁ ଯେ କି ତମ୍ ମନର୍ ଯେନ୍ତି ରାକ୍ଷସ ମନର୍ ସାଙ୍ଗେ ମୁଇଁ ନାଇଁ ଲଢ଼ି ପାରେ। ଖୁସି ମନାହ, ମୁଇଁ ନାଇଁ ଲଢ଼େ। ସବୁ ଲୋକ୍ ଖୁସି କର। ଟିକେ ବସି, ମା ଟିକେ ବସି। ନା, ଦୁଇ ଲୋକ ବସି। ବସ। ଖାଲି ଭିଜୁଆଲଟା ନେବି, ଆଉ କିଛି ନାହିଁ। ଅଫିସ୍ ଆଡ଼ୁ ଫୋନ୍ କଲେ ନା।